ମୋର୍ ଭାଇମାନେ ଜାନିଛ, ଆମେ ମହାଦେବର ବହୁତ ବଡ଼ ଭକ୍ତ ଆଏ, ତ ବାଧ୍ୟ ଯିମା ବାବାକେ ଟିକେ ଦେଖି ଉପରକେ। ତ ମୋର୍ ଭାଇ ଯେନ୍ତା ଦେଖୁଥିଲେ ହେନ୍ତା ପହଞ୍ଚି ଗନି ମୋର୍ ଜାଗାକେ। ତ ହେ ଭାଇମାନେ, ସମକୁ ମୋର୍ ଜୁହାର। ଆଜ୍ ଗୁଟେ ତମର୍ ଲାଗି ଗୁଟେ ଛୋଟିଆ ସିନେରୀଟେ ଦେଖାବାର୍ ଲାଗି ଯାଉଛେଁ, ଯେନ୍ଟା କି ତମେ ବି କେହେ ନି ଜାନିପାର, ଦେଖାଲେ ତ ସୁର୍ ପାଏବ, ହେଲେ କେନେ ଜାନବ? ତ ଚାଲ ଭାଇମାନେ, ଦେଖମା ଆଜି ସେ ନୂଆ ସିନ୍। ଜୟ ମା ସମଲେଇ। ତ ମୋର୍ ଭାଇ, ଯାଉଛେଁ ରାସ୍ତାରେ, ଦେଖ ଗୁଟେ ରେଲୱେ ଫାଟକ୍ ଗୁଟେ ପଡ଼ଲା, ଯେନ୍ଟା କି ଦେଖେଇ ଦଉଛେଁ ସବକେ। ଆଉ ଇଟା ଆମର୍ ଗାଡ଼ି ଠିଆ ହେଇଛେ, କାମ୍ ହେବା। ଇହାଦେ ନି ହେ ବର୍ଷା ସିଜନ୍ କିନି, ଅଫ୍ ସିଜନ୍। ଏଟା ଦେଖିପାରୁଥିବ ରେଲୱେ ଫାଟକ୍, ଇଆଡ଼ୁ ଆସି, ଇଆଡ଼ୁ ବି ଆସି। ତ ଆଉ ଗୁଟେ ଜିନିଷ୍ ମାର୍କ କର, ବବା ଅଛନ୍ ଦୁକାନେ। ମୌସମ୍ ହେତେ ଆଜି ଭଲ୍ ନାଇଁନ, କାଁ ହେଲା ଯେ ବୋଲେ କାଲି ଠାନୁ ତ ବର୍ଷା ହଉଛେ। ତ ଫେର୍ ବି ମୋର୍ ଭାଇମାନଙ୍କର୍ ଲାଗି ଟିକେ ଛୋଟିଆ ଭିଡ଼ିଓଟେ ଦେଖାମି। ଆରୁ ଚାଲ ଦେଖମା ମୌସମ୍ ବି କେନ୍ତା ହେଇଛେ, ଦେଖେଇ ଦଉଛେଁ। ଚାରିଆଡ଼େ ମୋର୍ ପାହାଡ଼ ଅଛେ, ଯାଏଁ ଦେଖ ଖାଲି ଡଙ୍ଗର ଅଛେ। ତ ମୋର୍ ଭାଇ, ମୁଇଁ ଯେନ୍ତା ଦେଖାଇ ବୋଲୁଥିଲି, ମୌସମ୍ ଦେଖ କେନ୍ତା ଚେଞ୍ଜ ହେଇଯାଇଛେ ଯେ ଏଟା ପୁରା ବାଦଲକେ ଛିଁ କରି ଅଛେ। କାଁ ହେଲା ଯେ ବୋଲେ ବର୍ଷା ହଉଛେ ତ 2 ଦିନ ହେଲାନ। ଆଜି ବି ମୌସମ୍ କେତେ ଖରାପ ରଖିଛେ, ହେଲେ ବର୍ଷା ହେଇଯିବାରଟା ତ ମୁଇଁ ବି ନି କହିପାରେ କେତେବେଲେ ବର୍ଷା ବି ହେଇଯିବା। ଦେଖ, ଆଉ ଏଟା ତ ଏଟା ଗୋଟେ ମନ୍ଦିରଟେ ଅଛେ, କେନ୍ ମାଙ୍କର ମନ୍ଦିର ଯେ ମା ଦୁର୍ଗାଙ୍କର ଭଳିଆ ଲାଗୁଛେ। ଦେଖମା, ଚାଲ। ତ ମୋର୍ ଭାଇ, ଇଟା ଶୁଭ ବିଦାୟ ଲେଖିଦେଲେ ଲୁଥୁରବନ୍ଧ। ତ ଇଫାଲେ ଟିଲାଗଡ଼ ଯିବାର ରାସ୍ତା ଅଛି, ଡାଇରେକ୍ଟ ଷ୍ଟ୍ରେଟ୍ ପଲେଇ ଆବନୁ ଲୁଥୁରବନ୍ଧ ବାଟୁ ଆମର କେସିଙ୍ଗା ଆଡ଼ୁ ଢୁକି କରି। ଆରୁ ଏଟା ଦେଖିପାରୁଛ, ମାଙ୍କ ମନ୍ଦିର ଅଛେ, ଦୁର୍ଗା ମନ୍ଦିର। ନାଇନ ଇହାଦେ ଢେରି ପୂଜାରୀ ବର୍ଷାର ଲାଗି ଆଘ ପଲେଇ ଗଲେନ, ନିହେଲେ ଇନେ ଏକା ଥିଲେ। ତ ମୋର୍ ଭାଇ, ମୋର୍ ପଛଆଡ଼େ ଯେନ୍ତା ହେଇପାରୁଛେ ବ୍ୟାନର, ମୁଇଁ ବି ପାର୍ ହେଇଗନି, ସିଧା ପଲାମି ଟିଟିଲାଗଡ଼। ତ ତମକୁ ଦେଖେଇଦେନି ଯେନ୍ ନଜାରା ମୋର୍ ପଛଆଡ଼େ ଅଛେ ହେଟା। ତ ସଭେ ବି ଦେଖିପାରବ। କାଣା ଯେ ବୋଲେ, ଆଜ୍ ମୌସମ୍ ବହୁତ ଖରାପ ଅଛେ, ପାଏନ୍ ଭୁରି ଭୁରି ବି ପଡୁଛେ, ଫେର୍ ବି ଚାଲ ଦେଖମା ଆଗକେ। ତ ମୋର୍ ଭାଇ, ଦେଖିପାରୁଥିବ ସିନ୍ କିତନା ଗଜବ ହେ। ଯଦି ଟାଇମ୍ ମିଲବା ବୋଲେ ମୋର୍ ଭାଇ, ଇନକେ ବି ତମକୁ ସବକେ ଦେଖେଇ ନେମି, ଭିତରକେ ଯିମି, ବହୁତ ଜଙ୍ଗଲ ଭିତରକେ ପାଖେ ଅଛୁ। ତ ମୋର୍ ଭାଇ, ଯେନ୍ ଭିଉ ଦେଖାବାର ଥିଲା ପଛଆଡ଼େ ଅଛେ ସେଟା, ଆର୍ ଯେନ୍ଟା ଗୁଟେ ଦେଖାମି ଆଗକେ ଅଛେ ଥା। ତ 5-10 ମିନିଟ୍ ଲାଗିଯିବା ଫାଇନାଲି ସେ ଜାଗାକେ ପହଞ୍ଚିଲା ବେଲେ। ତ ଚାଲ ଦେଖମା ଆଗକେ। ତ ଭାଇ, ଟ୍ରେନ୍ ଆସିଗଲା ସେ ରାସ୍ତା ଥି, ରେଲ୍ ଆସିଗଲା। ତ ଜାଗା ବି ଏନ୍ତା ହେଇଛେ, ଖାଲି ଇନେ ଗୁଟେ ବଡ଼ କ୍ୟାମେରାଟେ ଦରକାର। ଜାଗା ପୁରା ବଢ଼ିଆ ଜାଗା। ତ ଆମେ ଆଗକେ ମୁଇଁ ତମକୁ ଦେଖାମି ସେ ଜିନିଷ୍ ପଛେ ଥାର୍। ତ ଚାଲ ଆଗକେ ଯିମା। ଭାଇ, ଫାଇନାଲି ମୁଇଁ ସେ ଜାଗାକେ ପହଞ୍ଚି ଗନି, ଯେନ୍ ଜିନିଷ୍ ଦେଖାବାର ଥିଲା। ଆରୁ ଦେଖବ ମୋର୍ ପଛଆଡ଼ର ଭିଉ କେନ୍ତା ଅଛେ, ସେଟା ବହୁତ ପାଖକେ ହେଇଗଲାନ ୟାର୍। ଜୀବନ୍ ତରଲି ଯାଉଛେ, ଏକା ପଲେଇ କରି, ଯାଇକରି ଏକା ପଲେଇ ଆତି ବଲସି ଯେ ଏକଲା ହେଇଯାଉଛେଁ, ଯିବାରଟା ବି ଡର୍ ଲାଗୁଛେ। ନାଇଁ ହେଲେ ଏଇଟା ବେଶୀ ଦୁରିଆ ନାଇଁନ, ବହୁତ ପାଖେ ଅଛେ ସେ ଜିନିଷ୍। ପୁରା ମସ୍ତ ଭିଉ ଅଛେ ଦେଖବ ବୋଲେ। କ୍ୟାମେରା ହେଲେ ଖାଲି ଟିକେ ବଡ଼ଟା ଖାଲି ଜୁମ୍ କରବ ନି ଏଠାନୁ, ଆର୍ ପୁରା କ୍ଲିୟର ଦେଖା ପାଇବ ସବ୍। ଫେର୍ ବି ଦେଖେଇ ଦଉଛେଁ ବ୍ୟାକଗ୍ରାଉଣ୍ଡରେ। କେନ୍ତା ଦିଶୁଛେ ମୋର୍ ଭାଇ, ଖାଲି କହ। ପୁରା ଏକଦମ୍ ଝାକାସ୍ ସିନ୍ ପୁରା। ତ ଚାଲ ଇହାଦେ ମୁଇଁ ଆର୍ ଗୁଟେ ଏନ୍ତା ଜାଗାକେ ଯାଇକରି ତମକୁ ଦେଖେଇଦେମି। ତ ବେଲ୍ ବୁଡ଼ିଆ ହେଲାନ ଟିକେ ଟିକେ, ଆରୁ ବର୍ଷାର ମୌସମ ବି ଦେଖିଛେ, ପାଏନ୍ ଟିକେ ଟିକେ ଭୁରି ଭୁରି ପଡୁଛେ ମୋର୍ ଭାଇ ମାନେ। ଚାଲ ଦେଖେଇଦେମି କେନ୍ ଜାଗାକେ ଯିମି ଯେ, ପୁରା ଦେଖି ପାରୁଥିବ, ଫେର୍ ବି ଟିକେ ଟିକେ ଦିଶୁଛେ। ତ ଇହାଦେ ଭାଇ ମୁଇଁ ସେ ଜାଗାକେ ପହଞ୍ଚି ଗନି ତମକୁ ଦେଖାବାର୍ ଲାଗି। ଆର୍ ଦେଖ ଉପରକେ କେନ୍ତା ଜାଗା ଅଛେ ଯେ। ତ ଚାଲ ଇହାଦେ ପାଖକେ ଯିମା, ଦେଖମା। ତ ଚାଲ ଭାଇ, ଯିମା ଉପରକେ। କେତେ ଡର୍ ବି ଲାଗୁଛେ ତ କେତେ ଭଲ୍ ବି ଲାଗୁଛେ। କାଁ କରବ, ଟିକେ ଟିକେ ଡର୍ ଡର୍ ଲାଗୁଛେ। ତ ମୋର୍ ଭାଇ ମାନକୁ ଦେଖାମି। ଆଉ ଉପରକେ ଯିମା, କାଁ ହେଲା ଯେ ବୋଲେ ଉପରେ ବହୁତ ଅଜୀବ ପୁରା ଇଟା ତାର ମାନେ ଧଣ୍ଡି ଧୁଣ୍ଡା କାଢ଼ି ଦେଇଛନ୍, ଯେନ୍ଟା କି କାଣା ପୂଜା ହଉଛେ କାଣା ଯେ। ତ ଆଦେ ଦେଖ, ଇଟା କାଣା ଲେଖା ହେଇଛେ ଟିକେ। ତ ଇଟା ଟୁକୁନି ମ୍ୟାମ୍ ଇଟା ସବୁଆଡ଼େ ସିଧା କରି ଦେଇଥିଲେ। ତ ଇଟା ଦେଖ, ଭାଲୁଡୁଙ୍ଗରି ଶିବ ମନ୍ଦିର, ହର ହର ମହାଦେବ, ଜୟ ମହାକାଲ। ମୋର୍ ଭାଇ ମାନେ ଜାନିଛ, ଆମେ ମହାଦେବର ବହୁତ ବଡ଼ ଭକ୍ତ ଆଏ। ତ ବାଧ୍ୟ ଯିମା ବାବାକେ ଟିକେ ଦେଖି ଉପରକେ। କାଁ ହେଲା ଯେ ବୋଲେ ତାକର୍ ଜାଗାକେ ଆନି ଯେନ୍ତା ବର୍ଷାର ପ୍ରଭାବ ଦେଖେଇଦେଲା ବହୁତ ଜଲ୍ଦି। ତ ଜୟ ଭୋଲେନାଥ। ତ ଆମେ ଇହାଦେ ଦେଖମା, ଚାଲ ଉପରକେ ଯାଉଛେଁ ମୁଇଁ ଧୀରେ ଧୀରେ କରି, ତମକୁ ବି ଦେଖେଇ ଦଉଛେଁ କେନ୍ତା ଯାଉଛେଁ ଯେ। ତ ମୋର୍ ଭାଇ ମାନେ ଦେଖି ପାରୁଥିବ, ଉପରକେ ପୁରା ରାସ୍ତା କରିଛନ୍ ଅଲରେଡ଼ି। ତ ଏନ୍ତା ସିନ୍ ଦେଖ ଉପରକେ, ଯାହା ବି ହଉ ଭୋଲେନାଥ ଅଛନ୍। ହର ହର ମହାଦେବ, ପ୍ରଭୁ ଭୋଲା ଶଙ୍କର। ତ ମୋର୍ ଭାଇ, ଯେନ୍ତା ମୁଇଁ ଚଢୁଛେଁ ହେନ୍ତା ତମକୁ ଦେଖେଇଦେନି ସବୁ ଜିନିଷ୍। ତ ଇହାଦେ ଦେଖବ, ମୋର୍ ତଲର୍ ଭିଉ ମାନେ ଦେଖବ କେନ୍ତା ହେଇଛେ ଯେ। ଆରୁ ଡର୍ ଲାଗୁଛେ ଉପରକେ ଆସବାର୍ ଲାଗି, ଫେର୍ ବି ମୁଇଁ ଆସିଗନି ମୋର୍ ଭାଇ ମାନଙ୍କର୍ ଲାଗି ଖାସ୍। ତ ଚାଲ, ଆର୍ ଟିକେ ଉପରକେ ଦେଖମା କାଣା ହେଇଛେ ଯେ। ଜୟ ଶିବ ଶମ୍ଭୁ। ତ ମୋର୍ ଭାଇ, ରାସ୍ତା ବି କରିଛନ୍ ଉପରକେ, ହେଲେ ବର୍ଷା ହେବାରୁ ମତେ ଯାହା ସେ ଲାଗୁଛେ ନା ବହୁତ ହେଭିରେ ଇଟା ହଉଥିବା, ଯେତେବେଲେ ପୂଜା ହଉଥିବା ଶିବରାତ୍ରି, ସେତେବେଲେ ବହୁତ ଚାରିଆଡ଼େ ଲୋକ୍ ହଉଥିବେ। ଏନ୍ତା ସିନ୍ ହେଇଛେ। ଆର୍ ଟିକେ ଯଉଁ ଆର୍ ଦେଖେଇଦେମି। ପ୍ରଭୁ, ଡର୍ ଲାଗୁଥିଲା। ପ୍ରଭୁ, ହେ ହରିରାମ। ତ ମୋର୍ ଭାଇ ମାନେ, ପହଲା ଭିଡ଼ିଓ ଦେଖ, ହେ ଦୂରରୁ ମୁଇଁ ଦେଖୁଥିନି ଆମର୍ ନନ୍ଦୀ ବାବାକେ କେନେ ଅଛନ୍ ବୋଲିକରି। ତ ଇଟା ସେ ଜାଗାଟା। ତ ଦେଖିପାରୁଥିବ ମୋର୍ ଭାଇ, ଆଉ ଇ ଜାଗାରେ ବି ଭଲ୍ ସିନ୍ ଅଛେ। ଆଉ ଇଟା ଗୁମ୍ଫା ଅଛେ। ତ ମୋର୍ ଭାଇ, ଗୁମ୍ଫାକେ ଯିବାର୍ ଲାଗି ଡର୍ ଲାଗୁଛେ ଆଗକେ। ଆଗକେ ଆଉ ନାଇଁ ଯାଏ। ତ ମୁଁ ସାଇଡ୍ ସାଇଡ୍ରୁ ଦେଖେଇଦେମି। ତ ଚାଲ ଦେଖମା। ମୋର୍ ଭାଇ, ମୁଇଁ ଯେନ୍ତା ପାହାଡ଼ ତର ତର ପଲେଇ ଆନି ଆସିନି, ପୁରା ଝାଲ ଦିନ ସାରା ପୁରା ଭିଜି ଗଲା। ଆର୍ ଉପରେ ଭଲ୍ ରାସ୍ତା ଅଛେ, ଚଲଲା ବେଲେ ଟିକେ ତକଲିଫ ହଉଛେ ଉପରକେ। କାଣା ଯେ ବୋଇଲେ, ଦେଖ, ଏନ୍ତା ସିନ୍ ଦେଖ, ଏଟା ରହିଛେ ରେଲ୍। ଟ୍ରେନ୍ ବୋଇଲେ ତ ଅଧିକାଂଶ ଲୋକ୍ ନି ବୁଝନ୍, ରେଲ୍ ବୋଇଲେ ସବେ ଜାନବେ। ତ ତୁମେ ବି ଦେଖିକରି ଜାନି ପାରବ ସେ ନଜାରା କେନ୍ତା ଦିଶୁଛେ ଯେ। ତ ଚାଲ ଆଗକେ ଆର୍ ଦେଖମା କିନ୍ଦ୍ରି କିନ୍ଦ୍ରି। ତ ମୋର୍ ଭାଇ, ଯେନ୍ତା ଦେଖୁଥିଲ ହେନ୍ତା ପହଞ୍ଚି ଗନି ମୋର୍ ଜାଗାକେ। ତ ଦେଖ, ମୋର୍ ଚାରିଆଡ଼େ ରୋଡ୍ ଅଛେ, ସବୁଆଡ଼େ ଗାଡ଼ି ମଟର ବି ଯାଉଛେ ତଲେ। ଆଉ ଇଟା ସେ ଉପର ଯେନ୍ଟା ହେନ ଦିଶୁଛେ, ଗୁଟେ ନୁ ଗଛ ଅଛେ ସିଙ୍ଗେ। ତ ଚାହେ ତଲର୍ ନଜାରା ବି ଟିକେ ଦେଖ କେନ୍ତା ଦିଶବା ଯେ। ଆର୍ ମୋର୍ ପଛାଡ଼ୁ ବ୍ୟାକଗ୍ରାଉଣ୍ଡ ତ ନି କହନ ଯେନ୍ତା ଦିଶୁଛେ ଯେ, ଟିକେ ପାଖକେ ଗଲେ ଭଲ୍ ଦିଶତା କେଁ ବୋଲୁଛେଁ। ଆର୍ ଟିକେ ଭଲ୍ ଲାଗତା ମତେ ବି। ତ ଚାଲ ଟିକେ ବ୍ୟାକଗ୍ରାଉଣ୍ଡ ଟିକେ ଦେଖ। ଇହାଦେ କେନ୍ତା ଦିଶୁଛେ ଇ ଜାଗା କହବାର, ଗୁଟେ ଗାଁଟେ ବି ଅଛେ। ହଁ, ଗାଁଟେ ଅଛେ। ହଁ, ଗାଁ ପଡ଼ା ଢାବା ଅଛେ, ଗାଁଟେ କେଁ ବୋଲୁଥିନି, ଗାଁ ସେଇଟା ଦେଖ, ସେଇଟା ଗାଁ। ତ ଦେଖ କେନ୍ତା ଦିଶୁଛେ ଯେ, ହେଟା ହଉଛେ ସେ ଗାଁଟେ ଅଛେ। ତ ଗାଡ଼ି ହେତେବେଲୁ ରହି ଏକା ଯାଇଛେ। ଆଗାଡ଼ୁ କାଁ ହେଲା ବୋଲେ ଆଗାଡ଼ୁ ଗୁଟେ ଗାଡ଼ି ଅଛେ ତ, ଦୁଇଟା କୁଟାକୁଟି ହେଇଦେଲେ ବୋଲେ ଡ୍ରାଇଭର ଚୁରମାର, ହେଥିର୍ ଲାଗି। ମୁଇଁ ବହୁତ ବେଲୁ ମାର୍କ ନି କରିଥାଇ, ଇହାଦେ ସୋର୍ ପାଏନି। ତ ଦେଖ ଗୁଟେ ଜିନିଷଟେ, ଆମର୍ ଟିଟଲାଗଡ଼ର ସେ ନାଡ଼ ମନ୍ଦିର, ନାଡ଼ ଡୁଙ୍ଗରି, ଯେନ୍ଟା ଶିବରାତ୍ରି ହେସି, ବହୁତ ଜମକରେ ହେସି ଭିଡ଼ ଭାଡ଼, ହେଟା ହଉଛେ ସେ ଜିନିଷ୍, ଯେନ୍ଟା କି ବୋଲେ ଟିକେ ସୋର୍ ନି ମିଲବାର୍, ଅନ୍ଧାର ହେଇଗଲାନ ତ। ତ ଇହାଦେ ଟିଟଲାଗଡ଼କେ ଅଲରେଡ଼ି ମୁଇଁ ପହଞ୍ଚି ଏକା ଗନି ଚାଲିତି। 4 କିଲୋମିଟର ଅଛେ ତ ଆମେ ଯେନ୍ ଅଛୁଁ ବୋଲେ 4 କିଲୋମିଟର ମୁଇଁ ଚାଲି ଆନିନ, ଆର୍ 2 କିଲୋମିଟର ଅଛେ ଭିତରକେ ପହଞ୍ଚିବାର୍କେ, 2-3 କିଲୋମିଟର। ତ ବେଶୀ ଆଉ ଦୂର୍ ନାଇନ। ତ କେନ୍ତା ଦିଶଲା ସିନ୍ ଟିକେ କହେବ ମୋର୍ ଭାଇମାନେ। ଆରୁ ଭାଇ, ଆର୍ ଟିକେ ଉପରକେ ପଲେଇ ଆସ୍ନି ଇହାଦେ। ନା କଲେ ଟିକେ ଡର୍ ବି, ବେଶୀ ଡର୍ ଲାଗୁଛେ। କାଏଁ ବୋଲେ ମୁଇଁ ଯେନେ ଠିଆ ହେଇଛେଁ ହଲୁଛେ ପଥର, ଜାନି ପାରୁଥିବ କେନ୍ତା ହଲୁଛେ ଯେ। ତ ହେଥିର୍ ଲାଗି ଡର୍ ଲାଗୁଛେ। ତ ଇହାଦେ ଆର୍ ଟିକେ ଉପରକେ ଯିମା। ଓହୋ, ଆସିଗନି ପୁରା ଉପରକେ ମୋର୍ ଭାଇ। ତ ଇନୁ କେନ୍ତା ଦିଶୁଛେ କହେବ ସି। ଦେଖ, ପୁରା ଏକଦମ୍ ଝାକାସ୍। ତ ମୋର୍ ଭାଇ, ଦେଖବାର୍କେ ଭୁଲବନି। ଯଦି ମୋର୍ ଭାଇ ମାନଙ୍କର ଏନ୍ତା ସପୋର୍ଟ ପିଆରରୁ ସବୁ କିଛି ଯଦି ମିଲବା ମତେ ବୋଲେ ହେନକେ ବି ଦେଖେଇ ନେମି, ହେଟା ବି ଦେଖିଯିମା ହେ ଉପରକେ। ପୁରା ସେନ୍କେ ଦେଖେଇ ନେମି, ପୁରା ବାଦଲ ଯେନ୍ଟା ପୁରା ମିଶିକରି ଅଛେ ଉପରେ। ଆମେ ଜାନି ପାରମା ନା ବର୍ଷାଟା କେନୁ ଆସିଛେ ହେତକର୍। କେନ୍ତା ସିନ୍ ମାନେ ଅଛେ ତମେ ସବୁ ଦେଖି ପାରୁଥିବ। ଡର୍ ବି ଲାଗୁଛେ କେତେ ତ ମତେ, ଭଲ୍ ବି ଲାଗୁଛେ କେତେ, ଖାସ୍ ମୋର୍ ଭାଇ ମାନଙ୍କର ଲାଗି। ଆଉ ଇଟା ଦେଖ, ସେ ଭିଉ ଯେନ୍ଟା ଇନୁ ଦେଖାବାର ଥିଲା, ମେନ୍ଟା ଇଟା ସବୁଥିରେ ଦିଶଛି। ତ ଇଟା ଦେଖି ପାରୁଥିବ, ମୁଇଁ ଆଇନି ରାସ୍ତା ବି ହେଟା ଆଗକେ ଅଛେ। ଆଉ ବାବା ଇଟା ଅଛନ୍, ଗୁମ୍ଫା ଅଛେ ଇଟା ଦୁଇଟା, ହେନେ ଗୁଟେ, ଇନେ ଗୁଟେ, ସିଆଡ଼େ ଗୁଟେ, ଇଆଡ଼େ ଗୁଟେ, ତିନ୍ ଚାର୍ ଗୁଟେ ଢପା ହେଇଛେ, ଗୁଟେ ନେ ଇଟା ଦରିପାଲ ଢପା ହେଇଛେ। ଆଉ ଇନେ ଅଛେ ବାବାଙ୍କର, ଇଟା ଦେଖିକରି ମୁଇଁ ହେତେବେଲେ ଡରୁଥିନି ତାଙ୍କର ଝଣ୍ଡାକେ। ତ କେନ୍ତା ଦିଶୁଛେ ଭାଇ, ଇନୁ କହେବ ମତେ, କମେଣ୍ଟରେ ଜଣାବ। ତ ସିନ୍ ବି ପାରେ ଦେଖିଦିଅ ଲାଷ୍ଟ। ବାଏ ବାଏ, ଟାଟା, ଯିମାନ ଇହାଦେ। ଆରୁ ଲୁକ୍ସ କେନ୍ତା ଲାଗଲା ମତେ ବତାବ। କାଁ ହେଲା ଯେ ବୋଇଲେ ତୁମର ଭାଇ ତୁମର ଲାଗି ଏକା ସବୁ କିଛି ଧରିକରି ଆଇବା। ଆରୁ ଜୟ ମା ସମଲେଇ। ମତେ ଏନ୍ତା ପ୍ୟାର ଦଉଥିବାରୁ, ଏତେ ମତେ ଲାଇକ୍ କରୁଥିବାରୁ ମୋର୍ ଭାଇମାନେ, ବହୁତ କିଛି ଆଗକେ ବହୁତ ଭିଡ଼ିଓ ଦେଖାମି। ଆରୁ ମୋର୍ ଭାଇମାନେ, ଟାଟା, ବାଏ ବାଏ, ଯାଉଛେନ ମୁଇଁ। ଆଉ କାଣା ଦେଖାମି, ତଲରଟା ବି ବର୍ଷା ହେଲାନ ସିଆଡ଼େ। ତ ନେକ୍ସଟ ଦେଖମା କାଲକେ ଯେନ୍ଟା ଦେଖାମି। ତ ମୋର୍ ଭାଇ, ଏନ୍ତା ଆମର୍ ସମ୍ବଲପୁରୀ କଥାରେ ଶୁନବାର୍ ଲାଗି ଘୁଚବେନି ପଛକେ। କାଁ ହେଲା ଯେ ବୋଇଲେ ପୁରା ସମ୍ବଲପୁରିଆରେ, ସମ୍ବଲପୁରିଆ କଥା ହିଁ କହେମି। ତ ଚାଲ।